ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସଂଯୁକ୍ତା ଆପଣମାନକେ ସ୍ୱାଗତ କରୁଛେଁ ଆମର YouTube channel test of western Odisha ଥି। ଦର୍ଶକ ବନ୍ଧୁ, ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକରି ଆଇଛେଁ ଶୁଖା ଝୁରିର ରେସିପି। ଆପଣମାନକେ ଯଦି ଆମର ଭିଡିଓ ପସନ୍ଦ ଲାଗବା, ତାହେଲେ ଭିଡିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବାବା ଲାଗି ନାଇଁ ଭୁଲବେ। ଶୁଖା ଝୁରିର ରେସିପି ଆମେ କେନ୍ତା ରାନ୍ଧମା। ମୁଇଁ ଆଉ ଗୁଟେ ଭିଡିଓ ଥି ଶୁଖା ଚିଙ୍ଗଡ଼ିର ରେସିପି ଆପଣମାନକେ ଦେଖେଇଥିଲି। ଏଖେନ୍ ଇ ଭିଡିଓ ଥି ଦେଖୁନ୍, ଇଟା ଶୁଖା ଝୁରିକେ, ଝୁରି କହୁନ୍ କି ମାଛ୍ କହୁନ୍, ତାକେ ଆମେ ଶୁଖେଇ ଶୁଖେଇ କରି ରଖା ହେଇଛେ। ଇ ଶୁଖାଲାଟାକେ ଆମେ କେନ୍ତା ତୁନ୍ ରାନ୍ଧମା ସେଟା ଦେଖମା। ଇ ଶୁଖା ଯେନ୍ ମାଛ୍ ଅଛେ, ଇ ସବୁ ମାଛ୍ର କଣ୍ଟା ମାନକେ ଆମେ ଅଲଗେଇ ଦେମା। କଣ୍ଟା ଅଲଗେଇ କରି ଇନ ଗରମ ପାନି ମୁଇଁ କିଛି ରଖିଛେଁ, ଏଥି ପକାମା। ଗରମ ପାନି ଥି ଆମେ ସବୁ ମାଛ୍ ମାନକେ ଦେଇଦେମା। ଦେଖୁନ୍, ଇନ ଯେନ୍ କଣ୍ଟା ଅଛେ, ଆମେ କଣ୍ଟା ସବୁ ସଫା କରିଦେମା। ମଇଲା ବି ଯେନ୍ଟା ଅଛେ, ସବୁ ମଇଲା ବି ସଫା କରିକରି ଆମେ ଗରମ ପାନି ଥି ପକେଇଦେମା। ଦେଖୁନ୍, ଆମେ ସବୁ ଝୁରିକେ ଆମେ ଏଥି ତତଲା ପାନି ଥି ଦେଖୁନ୍ ଦେଇଦେଲାନ, ଗରମ ପାନି ଥି। ଆପଣମାନେ ଯଦି ଗୁଟା ଗୁଟା ଝୁରି ବି ସାନ୍ ସାନ୍ଟା ବି ଶୁଖାଟା ରଖିଥିବେ ବେଲେ ଏନ୍ତେ କରିପାରବେ। ଇଟା ଝୁରି ପିସ୍ର ଖଣ୍ଡ ଖଣ୍ଡ ଶୁଖାଲାଟେ। ଆମେ ଏଟାକେ ସବୁ ଧୁଇଦେମା ଭଲ୍ କରି। ଧୁଇ କରି ଆମେ କରେଇରେ ନେମା। କରେଇରେ ସବୁ ଝୁରି ମାନକେ ଆମେ ରଖମା। ଝୁରିକେ ଆମେ ସବୁ ସଫା କରି ଇନ କରେଇଥି ରଖିଦେଇଛୁଁ। ଏଖେନ୍ ଆମେ ଇଥି କାଣା ସବୁ ଦେମା, ଆସୁନ୍ ଦେଖମା। ମୁଇଁ ଇଥି କିଛି ହେଣ୍ଡୁଆ ନେଇଛେଁ, କଞ୍ଚା ମିର୍ଚା ଦୁଇ ତିନିଟା ନେଇଛେଁ, ଇଥି ପାତଲଘଟା ନେଇଛେଁ, ଇଥି ହଲ୍ଦି ଆଉ ନୁନ୍ ନେଇଛେଁ, ଇଥି ତେଲ୍ ନେଇଛେଁ। ଆମକେ ଝୁରି ପୁର୍ଗା କରବାର୍ ଲାଗି ଇଥି ଆମେ ସବୁକେ ମିକ୍ସ କରିଦେମା ଏଖେନ୍। ଇଥି ଯେନ୍ ହେଣ୍ଡୁଆ ନେଇଛେଁ, ହେଣ୍ଡୁଆକେ ଦେଇଦେମା। ତାପରେ ଯେନ୍ କଞ୍ଚା ମିର୍ଚା ନେଇଛେଁ, ତାକେ ଛୋଟ ଛୋଟ ଖଣ୍ଡ କରି ଆମେ ଝୁରିଥି ପକେଇଦେମା। ପାତଲଘଟା ଯେନ୍ ନେଇଛେଁ, ସେ ପାତଲଘଟାକେ ବି ଆମେ ଝୁରିଥି ଦେଇଦେମା। ଯେନ୍ ହଲ୍ଦି ଆଉ ନୁନ୍ ନେଇଛେଁ, ହଲ୍ଦି ଆଉ ନୁନ୍କେ ବି ଆମେ ଝୁରିଥି ଦେଇଦେମା। ଏଥି ଯେନ୍ ମୁଇଁ ତେଲ୍ ନେଇଛେଁ, ତେଲ୍କେ ବି ଆମେ ଏଥି ଢାଲିଦେମା। କାଏଁଯେ କି ଆମେ ଏଟା ଝୁରିର ପୁର୍ଗା ବନଉଛୁଁ, ସେଥିର୍ଲାଗି ଆମେ ସବୁ ମିଶେଇ କରି ତାକେ ସାନିଦେମା, ତାର୍ ଉପରେ କିଛି ପାଏନ୍ ଦେମା ଆଉ ବସାମା। ଦେଖୁନ୍, ମୁଇଁ ଏଟା ସବୁ ସାନି ଦଉଛେଁ। ଏଖେନ୍ ଆମେ ଏଟାକେ ନିଆଁରେ ବସାମା, ଜୁଏଥି ବସାମା। ଏଖେନ୍ ଇଥି ଆମେ ଟିକେ ବାଗିର୍ ପାଏନ୍ ଦେମା, ବେଶୀ ପାଏନ୍ ନି ଦଉଁ। ଟିକେ ପାଏନ୍ ଦେଇକରି ଆମେ ଏଟାକେ ଏଖେନ୍ ଢାକିଦେମା। 5-10 ମିନିଟ୍ ହେବାର୍କେ ଦେମା ତାକେ। ଆମର ଏଖେନ୍ 5-7 ମିନିଟ୍ ହେଇଗଲାନ। ଦେଖୁନ୍, ଏଖେନ୍ ସବୁ ପାଏନ୍ ବି ଆମର ଅଟିଗଲାନ। ପୁରା ଶୁଖା ହେଇଯାଇଛେ। ଦେଖୁନ୍, ପାତଲଟା ବି ଟିକେ ଟିକେ ବିଲି ଯାଇଛେ, ଆଉ ଟିକେ ଟିକେ ବିଲେଇ ଦେମା। ଆପଣମାନେ ଏନ୍ତି ଖଣ୍ଡ ଖଣ୍ଡ ଝୁରି ବି କରିପାରବେ। ଆପଣ ଖେତେ ଯେନ୍ ମିଲସି ଝିମା ଝୁରି, ବଏରି ଝୁରି, ସେଟାକେ ବି ଆପଣମାନେ ଏନ୍ତା ପୁର୍ଗା କରି କରିପାରବେ। ଦେଖୁନ୍, ଆମର ଏଖେନ୍ ଝୁରି ପୁର୍ଗା ବନିଗଲାନ। ଆମକେ କିଛି ଭାଜବାର୍କେ ବି ନି ଲାଗଲା, କେତେ ସହଜ ଉପାୟ ଥି ଏଟା ବନିଗଲା। ଆପଣମାନେ ଏନ୍ତା ବନେଇକରି ଖାଇକରି ଦେଖବେ। ଆପଣମାନକେ ଯଦି ଭଲ୍ ଲାଗବା, ତାହେଲେ ଆମର ଭିଡିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବାବାର୍ ଲାଗି ନାଇଁ ଭୁଲବେ।